ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ଯେ ଧରତ୍ୟା ଶାସନଗଂ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତଂ ଯୁକ୍ତଂ ସର୍ବ ସମୁଦ୍ରୀ ହିମଗିରି କନକ। ଏତ ବ୍ରହ୍ମାଣ୍ଡ ସମସ୍ତ ମୃତ ଘଟ ସଦା ସଭାତି ଦଶ ମୁରାରୀ ପାୟ ଅଧ୍ୟକ୍ରମାଦ୍ୟ ପ୍ରକର୍ତ୍ତିତ ମହିମା ମାଧବ କାମରୂପୀ। ଯେନେ ଗେ ମା ମୁଗେ। ମୁଇଁ ପହେଲା କାହାକେ ଡାକଲେ ଶୁନବେ ଗେ? ଏ ମାର, କାହାକେ ଡାକବୁ? ମାକେ ଡାକିଦେବୁ, କାଁ ବୋଲଛେ? ମାକେ ଡାକଲେ ଶୁନବେ? ଓଏ! ନା ଗୋ, ସତ ଶୁନବେ? ହର୍ତା ଫିକି ହେବେ। ଆଗୋ ତାରେ ନା ରେ ନା ରେ ନା ନା, ଗୋ ତାରେ ନା ରେ ନା ରେ ନା ନା, ଗୋ ତାରେ ନା ରେ ନା ରେ ନା ନା। ଆ ତାରେ ନା ରେ ନା ରେ ନା ନା, ନା ରେ ନା ରେ ନା, ନା ରେ ନା ରେ ନା। ତାରେ ନା ରେ ନା ରେ ନା ରେ ନା ନା, ନା ରେ ନା ରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। ଇ ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣବାର ମୋର ଅଲି ଦକ୍ଷିଣ କାଳୀ। ଆଗ ଖଣ୍ଡା ଖର୍ପରକୁ ଧରି ମା, ଖଣ୍ଡା ଖର୍ପରକୁ ଧରି ଗୋ ଖଳ ମୁଖେ ଲଗା କାଲି। ଖର ତରେ କାଲି ଦେଉତୁ ବଲି, ଖର ତରେ କାଲି ଦେଉତୁ ବଲି, ଦକ୍ଷିଣ କାଲି, ଦକ୍ଷିଣ କାଲି। ଖଣ୍ଡେ ଦୁରୁ ତତେ ଡାକ ଦେଲି ଦକ୍ଷିଣ କାଲି। ଆଗ ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ ଗଲି। ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଲି, ଦକ୍ଷିଣ କାଲି। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଲି। ଆଗ କାହିଁକି ଯାଉଛୁ ଭୁଲି ମା, କାହିଁକି ଯାଉଛୁ ଭୁଲି ଗୋ କାଳ ରାତ୍ରି ମହାକାଳୀ। କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଲି, ଦକ୍ଷିଣ କାଲି। କେତେ ଉଷା ବ୍ରତ ଅଛେ ପାଲି ଦକ୍ଷିଣ କାଲି। ଆଗ ଲିତାଏ ଭରସା କଲି, ମୁଇଁ ଲିତାଏ ଭରସା କଲି ଗୋ ଲହଲ ଜିଭ କାଲି। ଲେଖେ ଜ୍ଞାନ ଦୀପ ଜାଲି ଦକ୍ଷିଣ କାଲି। ଇ ମା ଗୋ, ମୁଇଁ କାହିଁ ଯାଏସି ରେ ମା? ଏ ମା, ତୁଇ ଆର୍ କାହିଁ ଯିବୁ? ଘର ଭିତରକେ ଯା ରେ ମା, ହେ ଘର ଭିତରକେ ଯା। ହେନ୍ତା କେନ୍ତା ବସୁ ଗୋ? ଆରେ ଏନ୍ଦି କେନ୍ଦି ବଇଲୁ ଗୋ? ଆର୍ କେଛେ ମା ଶୁନବେ ବଇଲୁ? ହଁ। ଶୁନଲେ କାଁ କହ ତ? ନାଇଁ ବଇଲେ। ଶୁନିଥିଲେ କହେତି। ହଁ, ହଁ। କେନ୍ତା କଲେ ଶୁନବେ ମାମୁଁ? ଟିକେ ଭାବ ଭକ୍ତି ମନ ଧ୍ୟାନ ଟିକେ ଦେଇକି ଡାକଲେ ଯାଇ ଶୁନବେ। ହେନ୍ତା ହେଲେ ମତେ ହରବର କରବ ନାଇଁ। ହେଁ? ହରବର କରବ ନାଇଁ ବୋଲୁଛେଁ। ନାଇଁ, ନାଇଁ, ଟିକେ ନା କରମି। ନାଇଁ, ନାଇଁ, ମୁଇଁ ହଉଛେଁ ବୁଢ଼ୀ ବୁଢ଼ିଆ ଲୋକ୍। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବୋଲି ଆଇଛେଁ। ନାଇଁଲେ ଆର୍ କାଣା ଅଛି କାଁ ଦେଖ। କାଣା ନାଇଁ ନା ହୋ? ଆର୍ କାଣା ଅଛି? ଏ ବାବା। ଆର୍ କାଣା ଅଛି କହ ତ? ପିଣ୍ଡ ଦେଖ, ପିଣ୍ଡ ଦେଖ। ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ନାଇଁ ଜାନା ହୋ ବାବା। ତୁଇ ପିଣ୍ଡ ଦେଖିକିରି ଦେଖୁଛୁ ରେ, ଆଉ ଦେଖୁଛୁ କେନ୍ତା ବତଉଛି ଯେ ମାମୁଁ, ହେନ୍ତା ନାଇଁ। ହଁ। ଇ ମାକେ ମନ ଧ୍ୟାନ ଦେଇକିରି ଡାକଲେ ଶୁନବେ। ହଁ। ତାହେଲେ ଡାକି ଦେସି ନାଇଁ କାଁ? ଡାକ ଦେ, ଡାକ ଦେ। ମାମୁଁ ଗୋ, ହେ ମୋର୍ ମା ଗୋ। ଆଗୋ, ଇ ଦେଖା ଦେ, ଇ ଡାକୁଛେଁ ତୋର୍ ଛୁଆଟେ। ଇ ସାହେବ ବୋଲି ଗୋ ତତେ ଡାକ ଦେଲି। ଇ ସାହେବ ବୋଲି ଗୋ ତତେ ଡାକ ଦେଲି। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। କାଲ ମୁହାଁ ଥତୋ। ହେଁ? ମା ତ ଝୁମରି ପଲେନ, ଆର୍ ହେ ମାକେ କାଣାକେ ଡାକୁଛୁ? ହେନ୍ତା ନି ମାମୁଁ। ଇ ମା ଶୁନବାର୍ ଥିଲେ ବି ନାଇଁ ଶୁନନ୍। ଆର୍ କେନେ ଶୁନୁଛେ? ଆ ଦେ, ଦେଖୁଛୁ, ମାକେ ଦେଖୁଛୁ। ଇ ମାକେ ଡାକଲେ ଶୁନବେ। ମାମୁଁ ଗୋ, ହେ ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ସାହେବ ବୋଲି ଗୋ ତତେ ଡାକ ଦେଲି। ସାହେବ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ମାମୁଁ ଗୋ, ଆହା। ଆଗୋ ଜନନୀ ଭଗିନୀ ତୁହି ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର ଛୁଆଟେ। ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ଆଚ୍ଛା। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବ ବୋଲାନ୍ ଦେଖ ଭାଇନ୍। ହରି ବୋଲ। ସେ ଆଜ୍ଞାଙ୍କର ସହପରିବାର ଯାହିଁ ଗଲେ ବି ସର୍ବ ଶୁଭରେ ଯାଅ ବୋଲାନ୍ ଦେଖ ଭାଇନ୍। ହରି ବୋଲ। ତାଙ୍କର ଆଶୀର୍ବାଦ ଆମର କଳାକାର ମାନଙ୍କର ଉପରେ ଥାଉ ବୋଲାନ୍ ଦେଖ ଭାଇନ୍। ହରି ବୋଲ। ଇ ମାର କଳାଟା ଗୁଟେ କେନ୍ତା କଲା ଜାନିଛୁ? କେନ୍ତାଟା? ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? କେତେ କରିଛୁ? ମାମୁଁ, ଇ ମା ଯଦି ତାଙ୍କର କଳାରେ ମତେ ଜାଗା ନାଇଁ ଦେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେ ମାମୁଁ ଗା। ନାଇଁ ଭାସୁ କାଁ ବୋଲଛେ ମୋର ଭାଞ୍ଜି। ଠିକ କହୁଛେ ଆମର ତ୍ରିନାଥର ବାପା ଯେ ମାମୁଁ, ହେନ୍ତା ନାଇଁ। ଇ ମାର କଳାଟା ଗୁଟେ କେନ୍ତା କଳାଟା ଜାନିଛୁ? କେନ୍ତାଟା? ଆଗ ମା କଳ ଠାରୁ କଳ ନାହିଁ। ସମାନ ହଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହଇବ ଇ ସ୍ୱର୍ଗ ଭୂଇଁ। ମା କଳ ଠାରୁ କଳ ନାହିଁ। ସମାନ ହଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହଇବ ଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ, ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେଦ୍ରେ ପିଲା, ତଥାପି ବି ନାଇଁ ଶୁନୁଛନ୍ ଯେ। ନାଇଁ ବୋଇଲେ। ଏନ୍ତେ ମୋର୍ କରମ୍ କେ କପାଲ ଫଟା କାଁ ଗୋ ମାମୁଁ? କେ ଜାନଛେ ମା, ତୋରଟା ଫଟା ହେଇଛେ କି ଖଟା ହେଇଛେ ଯେ। ଆମର୍ ଛୁଆକେ ଚୁନା ହେଇଛେ। ଆଜକେ 3 ଦିନ ହେଲା, ଯେତେ ଉଷ କଷା କଲି, ଯେତେ ଦୋଲ ଦର୍ଶନ ଗଣେ ବି ନାଇଁ ଛାଡୁଛି, ତୁଇ କାଁ ଜାନିଛୁ? ଏ ବା, ମଣ୍ଡିକେ ନାଇଁ ଆନଲ। ତୁଇ କାଁ ଉଷ କଷା ଜାନିଛୁ? ମୁଇଁ ଏବେ ବୈଦ ହେଲି ନ, ବୈଦ। ତୁଇ ବୈଦ କାମ କରୁଛୁ? ହଁ। କାଁ କାଁ ଉଷ ଜାନିଛୁ ବତା ତ? ଚୁନାଟା। ହଁ। ଭନ ଭନ। ଇଏ ଭନ ଭନ। ଇ ଚୁନା ଉଷ ଭନ ଭନା ବୋଲି ବି ଅଛେ। ହଁ। ତାକେ କେନ୍ତା କି ଦେସୁ? ହେଟାକେ ପିଇ ଦେବୁ ତିନ୍ ଦନା, ଚାର୍ ଦନା, ପାଞ୍ଚ। ବୋଲେ ପାରେକେ ଛୁଆ ଡାଙ୍ଗ ବଲ। ପାରେକେ ଡାଙ୍ଗ। ଦେଖୁଛୁ ନୁନା କେନ୍ତା ଉଷ କଷା ବତଉଛେ, ହେଁ? ଯେ ଆର୍ କାଁ କାଁ ଉଷ ଜାନିଛୁ କହ ତ? ଆର୍ ଜାନିଛେ ଭୁଇଲିମ୍। ହେଟା ମୁଇଁ ବି ତ ଜାନିଛେଁ। ଯେ କେନ୍ତାର ପିଆସ? ମୁଇଁ ଛୁଆ ଜାନିକରି 1.5 1.5 ଚାମୁଚ 2-2 ଚାମୁଚ, 1.5 1.5 ଚାମୁଚ 2-2 ଚାମୁଚ ଦେସି। ହେଥିର୍ ଲାଗି ତମର ଛୁଆଟା ନାଇଁ ଛାଡ଼ବା। ତମେ କେନ୍ତା କି ଦେସ? ହେଟାକେ ପିଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା, ସାତ ସାତ ଦନା, ଆଠ ଆଠ ଦନା। ଦେଖଲୁ ଗୋ ନନା, କେନ୍ତା ଉଷ କଷା ବତଉଛେ। ଇ ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା, ନଅ ନଅ ଦନା, ଇ କୁଆଁଲି ଛୁଆକେ ପିଆଲେ ଛୁଆ ହେବା କାଁ କହ ତ? ଆର୍ ଛୁଆ ହଉଛେ ନାଇଁ, ଡାଙ୍ଗ ହେଇ ଦିଏ ପାରକେ। ତୋର କଥାବାର୍ତ୍ତା ସବୁ ତିନ୍ ଠିକି ନାଇଁ ଯାଉଛି, ଜାନି ପାରୁଛୁ? ତିନ୍ ଠିକି ନାଇଁ ଯିବା ନାଇଁ କେନ୍ତା? କେନ୍ତା? ହେ ଯେନ୍ ଛକ୍ ଦେଖିଛ? ହଁ, ଛକ୍ ଦେଖିଛେ। ତାଲପାଲି ଛକ୍। ତାଲପାଲି ଛକେ କାଁ କରସୁ? ହେନ ମୁଇଁ ସିଙ୍ଗଡ଼ା ବେପାର କରସି। ଏ ହେ, ତୁଇ ସେ ସିଙ୍ଗଡ଼ା ବେପାରୀ ଆଏ? ମୁଇଁ ସେ ସିଙ୍ଗଡ଼ା ବେପାରୀ ଗୋ। ଦେଖୁଛୁ ଦଦା, ଟୁଣ ବି ନାଇଁ ହଲେଇ ହଉଛି। ହେନ୍ତା ନାଇଁ, କଥାରେ କହେସନ୍, ମାର୍ ଖୁତକୁଣା, ବାପାର ସୁନା ମୁଡ଼ା, ମାର୍ ହିତୁଛି, ଆଗ ପଲଉଛ? ଇଏ ମା, ଏ କାଲ ମୁହାଁ ତୋର୍ ଲାଗି ହେଟା ପଲାଲେ, ଆଗ ନାଇଁ, ପଲଉଛୁ କାଁ ତୁଇ ବି? କାଲ ମୁହାଁ ଗୁଡ଼ା ନାଇଁ ବିତ୍ କାବୁ ବସି। ଯେ ମାମୁଁ, ଯେହେତୁ ମା ମାନେ ପଲଉଛନ୍, ଇ ମା ଦକ୍ଷିଣ କାଳୀ ଜଗତ ଜନନୀ ଯେହେତୁ ଆମର ସାମନାରେ ଅଛନ୍, ଇ ମାକୁ ଟିକେ ଡାକ ଦେଲେ ଶୁନବେ କାଁ ବୋଲଛେ ମାମୁଁ କେ? ପଲଉଛନ୍, ମା ମାନକୁ ଡାକି ଦିଅ ଯେ ଶୁନବେ, ଶୁଇକିରି ଶୁନବେ। ହେନ୍ତା କାଏଁ? ହେନ୍ତା ହେଲେ ଡାକି ଦଉଛେଁ। ହିନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ମାମୁଁ ଗୋ, ସତେ ଶୁନବେ ତ ପିଲା? ପଲେଇ ବସଲେ ଲୋକ। ଆର୍ କାଣା କେ ଶୁନବେ ବଲଛି? ହି ମାମୁଁ ଗୋ, ହି ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ତୋର୍ ଲାଗି ଖାଲି ମା ନାଇଁ ଶୁନବାର୍ ଜାନିଛୁ। ମୋର୍ ଲାଗି। ମାମୁଁ ଗୋ, ହେତି ଲାଗି କହୁଛେଁ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର, ମାଲୋ, ଆଉ ମୁଁ ହେବି କାହାର। ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ଅପାର, ମାଲୋ, ନିନ୍ଦା ହୋଇବ ଅପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର, ମାଲୋ, ଆଉ ମୁଁ ହେବି କାହାର। ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ଅପାର, ମାଲୋ, ନିନ୍ଦା ହୋଇବ ଅପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ଆଗ ଉଲଗିଟେ ହଉଛେଁ। କିଏ କିଏ ଆଇଛ? ଏକଲା ଆଇଛ? ରେ, ରେ, କାଲ ମୁହାଁ ବୋବା ବୋଲୁଛୁ। ଦେଖୁଛୁ ମତେ। ହେ, ତତେ ମା ବୋଲେ, କିଏ ସେ ମା ବୋଲବା? ତତେ ବା ବୋଲବି। ଯେ ମାମୁଁ, ଆଗ ଉଲଗିଟେ ହଉଛେ। ନାଇଁ, ଦେବ ଗୋ ଟଙ୍କା 10ଟା ଦେବ, ଇ 10 ଟଙ୍କା ଲଲେଇ ହଉଛେ, ମୁଇଁ ଜାନିଛେଁ। ଦିଅ। କାଲ ମୁହାଁ ଦେଇଛନ୍ ପରେ ଗୋ। ହେଁ? ହେଟା ତ ଗୋ ମାମୁଁ, ସେଥି ଲାଗି ସେ ଯେନ୍ ଦୁଇଟା ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍, ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ ଭାଇ। ଯାହିଁ ଗଲେ ବି ସର୍ବ ଶୁଭରେ যাব ନା ଦେଖ ଭାଇ। ଆଉରି ବାରେ, ଇ ମା ଯଦି ଶୁନି ଶୁନା ପାଇଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ମାମୁଁ ଗୋ, ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖର୍ବର, ମାଲୋ ଧରି ତୋର ଖଣ୍ଡା ଖର୍ବର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖର୍ବର, ମାଲୋ ଧରି ତୋର ଖଣ୍ଡା ଖର୍ବର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବୋଲେ ଡାକ ନ ଶୁଣିଲେ, ଉଗ୍ରସେନ ବୋଲେ ଡାକ ନ ଶୁଣିଲେ, ନିଜେ ହୋଇଲି ନିରେଖ। ନବ କାଲିକା ଗୋ ମୁଣ୍ଡ ମାଲିକା ମା, ଏ ଥରେ ଶୁଣ ମୋର ଡାକ। ନବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ, ଏନ୍ତେ ଏନ୍ତେ ଆଜି ସକାଲ ପାଡ଼ା ଗଲେ ବି ନାଇଁ ଶୁନେନ। ମଲା, ମଲା ନାଇଁ। ମୋର୍ ଛୁଆ ପିଲାର୍ ଘର୍ ମୁଇଁ ଯାଉଛେଁ ନ ପିଲା। ଛୁଆ ହେଲା ନ। ଆର୍ କାଁ କରବୁ, ନାଇଁ ଶୁନଲେ ଦୁଃଖ ମନା ଲାଗ୍ସି। ଚାଲ୍ ରେ ବାବୁ ଯିମା ଚାଲ୍, ନାଇଁ ତ ଶୁନଲେ କାନ୍ଦୁ ନା। ଉଠ, ଉଠ। ଇଏ ମାଗୋ। କାଁ ବୋଲଛୁ? ଆଇବ ବଏଲେ? ହଁ, କାଁ ବୋଲଛୁ? ଇନେ କହ। ଇନେ କହ। ଘର ଭିତରକେ। ହେନ୍ତା ହେଲେ ମୁଇଁ ଯାଉଛେଁ। ଏ ଆଉ ଗାମା ତୋର ଭେନେଇକେ ଦେଖୁଛୁ? ଆଏତେ ରଖଲା ମୁଇଁ ତାର କଥା କହୁଛି। ହଁ, କେନ୍ତା ବୋଲେ ଦୁତିଆ ଢୁଲିଆ ବୋଲସନ୍। ଓଏ, ଲୁକ୍ ସତ ବଲେ ବିଶ୍ୱାସ କରବି ଏରିଆ ଥି। ହଁ। ଯେ କାଁ ବୋଲୁଛୁ? ଯେ ଯିବାଟା ଯିବ। ହଁ। ତମର ସେଟା। ସେଟା ବୋଇଲେ? ନାଇଁ ଜାନଲ। ନାଇଁ ଜାନୁଛେ। ନାମ ଗିରାମ। ଇ ମାମୁ କାଏଁ ଯାଏସି? ଏ ଆମର ସାଗର ଘରକେ ଯିବ। କେନ୍ଟା ସେ ସାଗର? ତମେ ନାଇଁ ଜାନ। କହେଲେ ବି ନାଇଁ ଜାନ। ଇ କେନ୍ତା କେନ୍ତା କରି ଲୁକ୍ ବାକ୍ ଚିନ୍ସି କାଲ୍ ମୁହାଁ ବସି। ମତେ ଚିହ୍ନିଛନ୍ ଗୋ। ଯେ ମାମୁଁ, ଇନର୍ କାଣା ହଉଛେ, ଏତେ ଗୁଚର ଉଚର କରୁଛୁ? ସେ ପୂଜାରୀ। ଇ ମନ୍ଦିରର ପୂଜାରୀ ଅଛୁ? ହଁ। ଆରେ ଖଲିଆ ମୁଡ଼ାରେ କେନ୍ତି ବେଲେ ବୁଢ଼ାକେ ଖପଲେ, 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 ଖପଲେ ଡୁଢ଼ା ଛେଦଉଥିଲୁ? ମୁଇଁ ଟିକେ ଅଇଁସା ପିତରିଆଟା ରେ ମା, କଣ କରିବି? ଦେଖ ଦଦା, ଅଇଁସା ପେଟିଆ ପୂଜାରୀକେ। ଯେ ପାଏନ୍ କାଏଁ ରୁକି ଦେବୁ? ରୁକି ଦେମି, ରୁକି ଦେମି। ଯେ ମୋର୍ ନାଁ ହଉଛେ ଦୂତୀ, ଆର୍ ମୋର୍ ଘର୍ ହଉଛେ ଗୋପପୁର। ରୁକି ଦେବୁ, ମୁଇଁ ଯାଉଛେ। ଆଗୋ ଦଦା। ଆଗୋ, ଆଗୋ। ଆଇଁ, ଆଇଁ, ଆଇଁ। ତମ ନାଁ ସେ ଧୁତି। ଧୁତି ନା ରେ କାର ମୁହାଁ ଥୋ ତ, ଦୂତୀ, ଦୂତୀ। ଦୂତୀ ବାଲା ଧୁତି ବୁଝଛେ, ଦେଖୁଛୁ ନା ତୋ ନାତିକେ। ଦୂତୀ। ହଏ, ହଏ। ତମ ନାଁ। ଏ ଭଗବାନ। ଯେ ଆଗା ମାମୁଁ, ପାଏନ୍ କାଏଁ ରୁକି ଦେବୁ? ହଁ। ସତେ ରୁକି ଦେବୁ? ହଁ। ଏ ତତେ କହିଦେମି ଖୁଲା ଖୁଲି। ହଏ ଗୋ, ସତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ତୁଇ ଖାନା ପିନା କରୁଛୁ କି ନାଇଁ, ଡାଙ୍ଗ ହଉଛୁ ଯେ? ମାଗି ଯାଚି କିରେ ଥିର୍ ପାନି ଟିକେ ପିତା କି ନି ଗୋ, ଇ କାଲ୍ ମୁହାଁ ଖରା ଦିନ। ହେନ୍ତା ନେ ମାମୁଁ ଗୋ, ଆଖି ନେ କଜଲ, ହି କପାଲେ ସିନ୍ଦୁର। ମାଷ୍ଟର। ତୋର ମାଷ୍ଟର। ଜାନଲି ନା। ଯିବେ? ହଁ। କିଏ ଯିବା? ତୁଇ ଯିବୁ କି ମାଷ୍ଟର ଯିବା? ମାଷ୍ଟର। ତୁଇ ପରେ ଯାଇଥିଲୁ 3 ମାସ ଇଟା। 3 ମାସିଆ ହେଇଛେ। ଯେ ମାମୁଁ ଗୋ, ଆଖି ନେ କଜଲ, ହି କପାଲେ ସିନ୍ଦୁର। ହଁ। ମୋର୍ ତ ବେକରେ ପତରି ମାଲି। ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ଇଟା କାର୍ ଲାଗି ବୋଲୁଛୁ ଯେ? ଆମର୍ ହେ ଛୁଆର୍ ବୁଆ ଲାଗି ଏତ୍କି ଧନ ସମ୍ପତ୍ତି। ହେଥିର୍ ଲାଗି ପାଟ ଧୋତି ପିନ୍ଧିକରି ଆଇଛେ ଗୋ। ହେବା କଲମ ଡଟ। ନାଇଁ, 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 ସଫା ସୁତରିଆଟା ବିଚରା। ଏ ନା ଗୋ। ଆଇଁ, ଆଇଁ, ଆଇଁ। ତମର ବର ହେନେ ଡଟ ରଖିଛେ, ତମେ ଖାତା ରଖିଛ। ଖାତା? ହଁ। କାଲ୍ ମୁଆଁ କାଁ ମାଷ୍ଟର ଚାକିରି କରଛନ୍? ବୋଲେ ତମର ଖାତା ପ୍ୟାକ୍ କର। କାର୍ ମୁଆଁ ହେନ୍ତା ନାଇଁ ମାମୁଁ ଗୋ। ଆମେ ଚାକିରି ବାକିରି ନାଇଁ କରବାର୍, କିଛି ଚାକିରି ବାକିରି ନାଇଁ କରବାର୍। ହଁ। ହେଲେ ଆମର ବାହାର ବଲେ ଇଟା ମୁଠା ମୁଠା ଟଙ୍କା କମଉଛୁ ନା ଗୋ, ତିନ୍ ନାଥର ବା। ଆଦେ ପଚରେଇ ଦେଖ। ହେତି ଲାଗି ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଇ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ଆଖି ନା କଜଲ କପାଲ ସିନ୍ଦୁର, ଆଖି ନା କଜଲ କପାଲ ସିନ୍ଦୁର। ମୋର୍ ତ ବେକରେ ପତରି ମାଲି, ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ର ତକ ଲୁକ୍ ବାକ୍ଟେ ଆଇଲେ ବି ହେନ୍ତା ହିଁ ମରସୁ ଯେ। ଛି, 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 ଛି। ତୁଇ ଲୁକ ବାକ ବି ନେଇ ଚିହ୍ନିଲୁ ରେ ଦେବନୀ। ଆଗା ଉଲଗିଟେ ହଉଛେଁ। ଉଠ ତ ରେ, କାଲ୍ ମୁଆଁ କେନ୍ କଥାଟେ ବାର୍ତ୍ତାଟେ ହେମି। ବିହା ହେଲ ନ? ମା, କିଏ ହେଲେ ବିହା ନାଇଁ ହେବାର ବଲବା? ଦେଖୁଛୁ ଗୋ ଦଦା। ହଏ, ଯେ ହେନ୍ତା ନାଇଁ ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ। ଆଗୋ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର୍ ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ। ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଉଲଗିଟେ ହଉଛେ। ମୁଇଁ ଜାନଲି ନ। ଆଁ? କାଲ୍ ମୁଇଁ ଯିମି କି ଯାଇଛେଁ। ଇ କେନ୍ତା କରି ସୋର୍ ନାଇଁ ପାଉଛି ଗୋ? ହଗ ଦୁହି ଲୁକ ଆମେ ଗୁଟେ ସାଇଜ୍ ଦିଶୁଛୁ, ନାଇଁ ଦେଖବାର୍? ନାଇଁ, ତମର ସାଇଜ୍ କେ କିଏ ଗଢ଼ିଛେ ଗୋ? କିଏ ଗଢ଼ିଛେ? ମୁଇଁ ଜାନଲି ନ, ଯେ ଗଢ଼ିଛେ। କିଏ ଗଢ଼ିଛେ? କାଇଁ, କାଲ୍ ମୁହାଁ ହାଡ଼ସରେ ଯେ କିଏ ଗଢ଼ୁଛେ? ହେ, ସାଗର କୁମାର ନ ଗଢ଼ିଛେ। ହେନ୍ତା ନାଇଁ ମାମୁଁ ଗୋ, ସେଥି ଲାଗି ଯେତେ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖୁଛନ୍ତି। ହଁ। ଆର୍ ତମର ଦଦା ବଲବ କାଁ ଯେ? ବବା। ବବା ଅଛେ, ଦଦା ନାଇଁ ବଲୁ। ହଁ, ଦଦା। ହେତି ଲାଗି ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଥ ବଲାନ ଦେଖ ମାଏନ୍। ହରି ବୋଲ। ଯାହିଁ ଗଲେ ବି ସର୍ବ ଶୁଭରେ ଯାଅ ବଲାନ ଦେଖ ମାଏନ୍। ହରି ବୋଲ। ତାଙ୍କର ଆଶୀର୍ବାଦ ଆମର ମୁଡ ଉପରେ ଥାଉ ବଲାନ ଦେଖ ମାଏନ୍। ହରି ବୋଲ। ଯେ ମାମୁଁ, ଇ ଲନ୍ଦର ଫନ୍ଦର ବଲେ କାଣା ନାଇଁ ଜାନୁଛୁ? ତୁଇ ଅଣଗଥ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ମା, ମା, ଯାହେଁ ଗଛ ଦେଖସି, ତାହେଁ ଖୁତାସି। ଏ କାଲ୍ ମୁହାଁ ଲନ୍ଦର ଫନ୍ଦର ବଏଲେ, ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ। ଦିନେ ଯଦି କାରଖାନା ମେସି ଗୁଲିକିରି ମଦ ପାନି ଟିକେ ପିଇଦେଲା ଖୁଲାଟା, ହଁ। ହେ ମୁନୁଷ 3 ଦିନ ତ ଘରର ମୁହଁ ନାଇଁ ଦେଖି, ଜାନିଛୁ? 3 ଦିନ। ହେ ମୁନୁଷ ମଦୁଆ ହେଲା ବଲି କରି, ହଁ। ଇ ଯେନ୍ ଛୁଆ ପିଲା ଦୁଇଟା ଅଛନ୍, ଗୁଟେ ଶୁଇଛେ ଆର୍ ଗୁଟେ ଦେଖୁଛେ। ଇ ଛୁଆ ପିଲାକୁ କାଁ ଭୁକେ ମାରମି? ନାଇଁ ମା। ମୁଇଁ କାଁ କରସି ଜାନିଛୁ? କାଁ କରସୁ? ମୋର ବେପାର କାଣା ଯେ? କାଣା? ମୁଇଁ ସୁଖା ପଇସା କମାସି। ସୁଖା ପଇସା। ବିନା ପରିଶ୍ରମରେ ଟଙ୍କା କମାସି। ଏ ମା। ତୋର ମାଝିକେ, ହେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ। ଏନ୍ତି କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପାଇଲେ ଠୋଲ କରିଦେସି। ପହଲା ରୁଆ ହଉ, ଜୁଡ଼ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ମାନଙ୍କର ନିକେ ଟୁରୁ ଟୁରୁ ଚାଲି ଯାଏସି। ରେଟ୍ ଫେଟ୍ ପଠେଇ ଦେସି, ଆର୍ ତାକର ନିକେ ଠେଲି ଦେସି। ବୋଲେ ଠେଲି ଦେଲେ ହମା। ହଇ, ପଡ଼ବାର ତକ୍ ଠେଲବୁ। ଇନେ ଯେତେ ମାଇକିନା ଅଛନ୍ ପଚରେ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନି। ଆଗ ପହେଲା ମତେ ପଚରାବେ ଆର୍ ଯାହିଁ ଯିବେ ଯିବେ, ପଚରେ ଦେଖ। ପଚରା। ବଡ଼ି ମା ବୋଲଛେ, ବଡ଼ ମା ନାଇଁ ବୋଲି ଜାନଛେ। ଇ ଝିରପିଟି ସତ୍ କହେଲାନୁ ଆର୍ କାଣା କେ ପଚରଉଛୁ ନା ଗୋ ନନା? ପଚରା। ଦେଖୁଛୁ, ମୁଡ ହଲେଇ ଦଉଛନ୍। ଇ କାଲମୁଆଁ ଇତାର ମୁହଁ କାହାତି ଲାଗି ନାଇଁ ଦେଖବାର ମୁଇଁ ଜାନିଛେଁ। ଇ କାଲମୁଆଁ ଟଣଉଟା ଇତାର ମୁହଁ ଦେଖବ ନାଇଁ, ଜୟ ନାଇଁ ହୋଇ, ଜାନିଛ କି ନି? ହଏ ଗୋ, ବଏଲେ ଲନ୍ଦର ଫନ୍ଦର ବଏଲେ ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ସର୍ଦ୍ଦାର? ହଏ। କାଏଁ ସେ ତୋର ମେଛା ହେଇଛେ? ଛି, କାଲମୁଆଁ ବାଘ ଧରା ଅଧା ବୟସେ ନାସ ଯିବୁ ରେ ଦେବନୀ ଢୁଲିଆ। ମୁଇଁ କେଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ ଦଦା? କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗା। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର। ଇ କାଲମୁଆଁ ନା। ଲେଡିଜ ସର୍ଦ୍ଦାର, ନାନୀ ଗୋ। ଟୁଣ ବି ନାଇଁ ହଲେଇ ହଉଛେ, ହେନ୍ତା ନାଇଁ ମାମୁଁ ଗୋ। ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଇ ଲନ୍ଦର ଫନ୍ଦର କାମ ଦେଖି କରି, ଇ ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେଁ। କର, କର, କର। ହେଲେ ଇଥର CRP ଥି ପାଇଗନି ଆମର SHG group ପାର୍ଟିରେ, ଦେଖ ତ କେନ୍ତା ମୋର ଭାଗ୍ୟ ଥିଲା ଯେ। ଫେର୍ ଛେଲପି। ହଏ, ଛେଲପି ବଲସି କାଲମୁଆଁ। CRP, CRP, ସେଥି ଲାଗି ମାମୁଁ ଗୋ। ଏ ସତେ କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର ନାଁଟା, ହଏ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। ଏ ତୋତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। ମରରେ। ଏତେ ବେଜା ଦାନ୍ତ ମୁଠି ଚାବିକରି ଥିସୁ ତ। ଆର୍ ମୋର୍ ଠାନ୍ କେଲେ ହାସି, କେଚଡ଼େ ହିଁ ମୋର୍ ଚେ କଥା ବାହାରୁଥିଲା, ଦେଖିଲୁ ନନା। ମୁଇଁ ବଲେ ତୋର୍ ଆଖିର୍ କୁଟା କାଁ ରେ କାଲମୁହାଁ? ନାଇଁ, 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 ତୁଇ ମୋର୍ ଆଖିର୍ କୁଟା ନୁହେ। କାଣା ସେ? କୁଟା କୁଟି ହେଲେ ନାଇଁ ଗୋଡ଼ା ଗୁଡ଼ି, ଏନ୍ତା, ଏନ୍ତା। ନାଇଁ, ନାଇଁ, କାଣା ସେ ମୁଇଁ କହ ତ? ତୁଇ ମୋର୍ ପେଟର୍ ପୁଟା। ଦେତି କାଁ ଦୁଇ ଖୁନ୍ଦା ପେଟର୍ ପୁଟା କରିଛି ଯେ ମୋର୍ ନାଁ ହେଲା କି ନାଇଁ? ହେଲା ବୋଲଛୁ? ହଏ। ମତେ ଟିକେ ନାଇଁ ହେଲା, ନାଇଁ ହେଲା ଡର ଲାଗୁଛେ। ତୋର ମନକୁ ପାଇଲା ନାଇଁ। ଏତେ ତା ଲୁକ ବାକ ଚିହ୍ନିଛନ୍ ଗୋ ମାଷ୍ଟର। ଇ କାଲମୁହାଁ ନାଇଁ ଚିହ୍ନୁଛେ। କାଣା କେ ଚିହ୍ନବ? ଚିହ୍ନିବ ହୋ? ଆଗ ତ ଇତାକେ ଛୁଆଟେ ହେଇଥିଲା। ଓ, ଛୁଆ ହେଇଥିନି ଯେ ନାଇଁ ଚିହ୍ନୁଥିଲୁ। ହଁ। ହେନ୍ତା ନାଇଁ ମାମୁଁ, ଯେ ଇନ ନାଗା କହେଲେ ପାଏନ୍ କାଏଁ ରୁକିଦେବ କାଁ? ଏ ମା, ଇନଟା କହ। ସତେ ରୁକିଦେବ ତ? ହଁ। ଆଗ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଦୁଇଟାର ମା ହେଲନ। ବିଶ୍ୱାସ କର, ତୋର ମୁଡ୍ ଖାଁ ବସି। ମୋର୍ ମୁଡ ଖାଇ ଯାଉଛେ। ତୁଇ କାଁ କରି ଅବିଶ୍ୱାସ କରବୁ, ବସି ଆର୍ କିରିୟା ପକେଇ ଦଉଛେ। ହଁ, ଦୁଇଟାର ମା ହେଲାନ ବି। ପଚରି ଦେଖ। ବାବୁ ଯୁଡ଼େ। ଆଗ କିଏ? ବାବୁ ଯୁଡ଼େ? ବାବୁଟେ ଆର୍ ପିଲାଟେ। ବିଶ୍ୱାସ କର। ବାବୁ ଉଡ଼ି ବୁଡ଼ି ଜାନଲାନ। ବାବୁ ଉଡ଼ି ବୁଡ଼ି ଜାନଲାନ, ପିଲା ଉଡ଼ି ବୁଡ଼ି ଜାନଲାନ। ନାଇଁ, ନାଇଁ, ପିଲା ଉଡ଼ି ବୁଡ଼ି ଜାନଲାନ। ହଏ। ଆର୍ ବାବୁ ଯେ ଖାକା ଚେପେ ଯେନ୍ତାଲ। ଖାକୁ ନାଇଁ ଉତିରବାର୍। ହେନ୍ତା ନି ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଆଗ ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ମା, ତାର୍ ବା ହେଟା ବଇଛେ। ଆ ଦେ ଗୋ, ଆ ଦେ, ତାର୍ ବାପା ବଇଛନ୍। ମୁଇଁ ଯେ ହେ ଟୋକା ବାଲା କାଁ ବୋଲୁଥିଲି। ନାଇଁ ଗୋ, ହେଟା ତାର୍ କକା ହେବେ। ହଁ, ପପା। ପପା ବସି। ତିନି କହେବୁ ରେ କାଲ ମୁହାଁ ଥ ତ। ଯେ ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ଶୁନବ ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା।